ଆଜ୍ ଶିଖ୍ମା ପିକ୍ସାର୍ଟରେ କେନ୍ତା କରି ଷ୍ଟୁଡ଼ିଓ ହେନ୍ତା ଫଟୋ ଏଡ଼ିଟ୍ କରିପାର୍ମା ଯେ। ଆସୁନ୍ ଶିଖ୍ମା। ଆସୁନ୍, ଆମେ ପହଲା ପିକ୍ସାର୍ଟ ଓପନ୍ କର୍ମା। ପିକ୍ସାର୍ଟ ଆପ୍ ଓପନ୍ କଲା ପରେ ସେନ ଆମକେ ଗୋଟେ ଚିହ୍ନଟେ ଆସ୍ବା। ନ ସ୍କିପ୍ କରିଦଉଁ ପହଲା। ସେନ ଗୋଟେ ପ୍ଲସ୍ ଚିହ୍ନଟେ ଅଛି, ଦେଖୁନ୍, ପ୍ଲସ୍ ନ କ୍ଲିକ୍ କରୁନ୍। ତାପରେ ଫଟୋ ସିଲେକ୍ଟ କରୁନ୍। ଫଟୋ ସିଲେକ୍ଟ କଲା ପରେ ଆମେ ଇନ ଇଟାକେ କଟ୍ କର୍ମା। ଇନ କଇଁଚି ଚିହ୍ନା ଯେନ୍ ଅଛି, ଦେଖୁନ୍, କଇଁଚି ଚିହ୍ନା କରି କରି ଆସିଲା ପରେ ଇନ ଆସିଲା, ଦେଖୁନ୍। ତାପରେ ତଲେ ଦୁଇଟା ଚିହ୍ନା ଆସିଛି, ସେନ ଅଟୋମେଟିକ୍ ଦେଖୁନ୍ ନେଇଗଲା। ଦେଖୁନ୍, ଫଟୋ ଟିକେ କଟ୍ ହେଲା। ଲାଲ ଯେତେ ଜାଗା ଅଛି କଟ୍ ହେଲା, ବାକି କ୍ଲିୟର୍ ନାଇଁ ଆସେ, ତ ତାହାକେ ଆମେ ନିଜେ ସେଟିଂ କରବାର୍ ପଡ଼ବା। ଗୋଟେ ଇନ ଅଛି, ଦେଖୁନ୍, ଆଗ ଭଳିଆ ଚିହ୍ନା ଅଛି ଗାର ହେଇକିରି, ସେକେ ଦେଖିବେ ବେଲେ ଆପଣ ଦେଖିପାରବେ ଟଚ୍ କଲେ। ତାପରେ ଇନ ଯେନ୍ ରବର ଅଛି, ଏଟାକେ ମେଟେଇ ପାରବେ। ଯେନ୍ ଜାଗା ମନେ କରୁନ୍ ଅଧିକା ଜାଗା ଯଦି ହେଇଯାଇଥିବା ହେଲେ ତାହାକେ ରବରରେ ଇଏ କରି, ଦେଖୁନ୍, ଇନ ସେ ବସି ସେ ଜାଗା ମଝିଟା ମୁଇଁ ଉଡ଼େଇ ଦେଉଛେ ଇନ ରବରରେ ଟଚ୍ କରିକିରି। ହଁ, ସେଇ ଜାଗାଟା। ତାପରେ ତାର ଆଙ୍ଗୁଠି ଟିକେ କଟିଗଲା। ତାପରେ ଆମେ ସେ ଯେନ୍ ସେ ବ୍ରସ୍ ଚିହ୍ନା ସେନ ସେଟାକେ ଫେର୍ ସେ ଜାଗା ଫେର୍ କରିପାର୍ମା। ତାର ଚପଲ ଗୋଡ଼ ଜାଗା ଦେଖୁନ୍ କଟି ଯାଇଛେ ଟିକେ, ତ ସେଟାକେ ଆମେ ଫେର୍ ସେଟିଂ କର୍ମା। ତାକେ ଟିକେ ଜୁମ୍ କରିକିରି କରବାର୍ ପଡ଼୍ସି। ଦେଖୁନ୍, ଜୁମ୍ ଟିକେ କରିଦେବେ ବେଲେ କ୍ଲିୟର୍ ଦେଖିପାରବେ, ନହେଲେ ଭିତର ଭିତର ସବୁ ଜାଗାକେ ପହଞ୍ଚିନି। ହଁ, ଏନ୍ତା ଟିକେ ଟିକେ ଜୁମ୍ କରିଦେବେ। କାନ୍ ଟିକେ କଟି ଯାଇଥିଲା, ଦେଖୁନ୍, ମୁଁ କରିଦେନି ସେଟାକେ। ତ ସବୁ ଏନ୍ତା କଣ କଣ ସବୁ ଟିକେ ଧ୍ୟାନ ଦେଇ ଦେଇକରି କଲେ ସେଟା ଟିକେ କ୍ଲିୟର୍ ନାଇଁ ଆସେ, ଯେନ୍ଟାକି ଭଲ୍ ନାଇଁ ଲାଗେ ଫଟୋ ହେଲା ପରେ। ତ ହେନ୍ତା ଜୁମ୍ ଜୁମ୍ କରିକିରି ହାତେ ଏନ୍ତା ଜୁମ୍ କରିଦେବେ। ଦେଖୁନ୍, ଇହାଦେ ଦେଖୁନ୍, ଆର୍ କେନ୍ ଆଡ଼େ ଅଛେ ଟିକେ ଦେଖିଦେମା। ସବୁ ସାଇଡ଼୍ ଦେଖୁନ୍, ସାଇଡ଼୍ରେ ଟିକେ କଟିଯାଇଛେ, ଦେଖୁନ୍ ହେଟା। ତ ତାହାକେ ଟିକେ ଟିକେ, ହଁ, ସବୁ ଗୋଡ଼ର ଗୋଡ଼ ଟିକେ ଡେବ୍ରି ସାଇଡ଼୍ର ଗୋଡ଼ ଟିକେ ଭଲସେ ନାଇଁ ଆସେ, ସେଟାକେ ଟିକେ କରବାର୍ ପଡ଼ବା। ଆଉ ଟିକେ ଦେଖୁନ୍, ମୁଁ କରିଦେଉଛେ ଯୋଉ ଯେନ୍ଟା। ହଁ, ଆଉ ତାକେ ସବୁ ଆପଣ ଭଲସେ ଟିକେ ଧ୍ୟାନ ଦେଇକିରି ହେଟା କରବାର୍ ପଡ଼ବା, ନହେଲେ ବାକି ସବୁ ପୁରା ସହିଯାଏ। ଚପଲ ଟିକେ କଟିଛି, ଦେଖୁନ୍, ଚପଲକେ ଟିକେ ମୁଁ କରିଦେଉଛେ ଟିକେ ଭଲସେ ହାତୁ। ଆର ଗୋଡ଼ ଟିକେ ଦେଖିଦେମା, ଆର ଗୋଡ଼ରେ ଚପଲ ଟିକେ ବି ଟିକେ ଅଧିକ ହେଇଗଲା, ତାକେ ଟିକେ ଫେର୍ ମେଟେଇ ଦେମା ଚପଲ ଜାଗା ଟିକେ। ହଁ, ଯେନ୍ଟା ମନେ କରୁନ୍ ଛୁଇଁ ହେଇଗଲା ବେଲେ ଫେର୍ ସେ ଜାଗାକେ ଟିକେ ବ୍ରସ୍ ଦେଇକିରି କରିଦେବେ, ଯଦି କଟି ହେଇଗଲା ବେଲେ। ଏବେ ରେଡ଼ି ହେଇଗଲା ବୋଧେ, ଦେଖିଦଉଁ ଟିକେ ୟା ଜାଗାରେ ଟଚ୍ କରିକି। ହଁ, ହେଇଗଲା। ତାପରେ ଆମେ ହାଦୁ ସାଇଡ଼୍ ସାଇଡ଼୍କେ ଯେନ ଟିକେ ଟିକେ ହେଇଯାଇଥିବା ହେଲେ, ମନେ କରୁନ୍ ଜଣା ପଡ଼ୁଥିବା ହେଲେ, ତାହାକେ ବ୍ରସ୍ ମାରି ଦେଇକି ସଫା କରିଦେବେ। ଦେଖୁନ୍, ବାବୁର ସେ ଲେଫ୍ଟ ସାଇଡ଼୍ ଟିକେ କଟିଗଲା, ହେଟାକେ ଫେର୍ ବ୍ୟାକ୍ କରିଦେନି। ଇହାଦୁ ଆମେ ଉପରେ ଯେନ୍ ଅଛି ଏରୋ ମାର୍କ ଯେନ୍ ଅଛି, ଏରୋ ଚିହ୍ନରେ ଦେଇକିରି ସେଭ୍ କରିଦେମା। ତାହାକେ ଗ୍ୟାଲେରୀ କରିଦେମା, ଡନ୍ କରିଦେମା ହେଲେ ଗ୍ୟାଲେରୀରେ ଯାଇକିରି ସେଭ୍ ହେଇଯିବା। ତାପରେ ଆମେ କାଣା କର୍ମା, ଫଟୋଟେ ଆମେ ବ୍ୟାକଗ୍ରାଉଣ୍ଡ ଫଟୋଟେ ଗୁଗୁଲ୍ରୁ ଯାଇକି ଡାଉନଲୋଡ଼ କର୍ମା। ଇନ ଲେଖ୍ମା ଷ୍ଟୁଡ଼ିଓ ବ୍ୟାକଗ୍ରାଉଣ୍ଡ ଲେଖିଦେମା। ଷ୍ଟୁଡ଼ିଓ ବ୍ୟାକଗ୍ରାଉଣ୍ଡ ଲେଖିକିରି ସର୍ଚ୍ଚ ମାରିଦେମା ଟିକେ। ଦେଖୁନ୍, ଆସିଗଲା। ଇମେଜ୍ରେ ଯାଇକିରି ସବୁ ଖୋଜିବାର ପଡ଼ବା। ନିଜେ ଇନ ଗୋଟେ ଫଟୋଟେ ଖୋଜିଦେମା। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗ୍ବା, ସେ ଫଟୋ ଗୋଟେ ଦେଇପାରବେ। ଇନ ଗୋଟେ ଫଟୋଟେ ଦେଖୁନ୍, ଗୋଟେ ଭଲ୍ ଫଟୋଟେ ଦେମା। ବେଞ୍ଚରେ ବସଲା ଫଟୋ ନାଇଁ ଆସିବାର। ଲେଖି ଷ୍ଟୁଡ଼ିଓ ବ୍ୟାକଗ୍ରାଉଣ୍ଡ ୱିଥ୍ ଚେୟାର ଲେଖିଦେମା। ୱିଥ୍ ଚେୟାର ଲେଖିଦେଲେ ଚେୟାର ପଲେଇ ଆସିବା। ଦେଖୁନ୍, ଚେୟାର ମାନେ ବହୁତ ପଲେଇ ଆସିଲା। ତ ଏଇ ଭିତରୁ ଗୋଟେ ଯେନ୍ଟା ସିଲେକ୍ଟ କରିଦେମା। ଦେଖୁନ୍, ମୁଇଁ ଇ ପିଙ୍କ କଲର୍ ଯେନ୍ ଅଛି, ହେଟାକେ ଦେଇ ଦଉଛେ। ତାପରେ ଡାଉନଲୋଡ଼ ମାରିଦେଲି। ଡାଉନଲୋଡ଼ ମାରିଦେଲା ପରେ ଫେର୍ ଆମେ ବ୍ୟାକ୍ କରିଦେମା। ଡାଇରେକ୍ଟ ବ୍ୟାକ୍ କରିଦେଇକିରି ଆମେ ପିକ୍ସାର୍ଟକେ ପଲେଇ ଯିମା ଫେର୍କେ। ହଁ, ପିକ୍ସାର୍ଟ ଓପନ୍ କରୁ, ସେ ଫଟୋ ଏକା ଓପନ୍ କର୍ମା ଯେନ୍ ଡାଉନଲୋଡ଼ କରିଥିନା। ତାପରେ ସେନ ଫଟୋ ଆଡ଼୍ କରିଦେମା। ଫଟୋଟେ ହେନେ ଯାଇକିରି ଆଡ଼୍ କରିଦେମା। ସେ ଫଟୋକୁ ଆଡ଼୍ କରିଦେମା। ଆଡ଼୍ କରିକି ନିଜର ସେଟିଂରେ ବସାବେ, ଯେନ୍ତା ବସଲା ଭଳିଆ ପୁରା ଲାଗୁଥିବା। ଆଉ ହଁ, ଟିକେ ଫଟୋ ଯଦି ଛୋଟ ବଡ଼ ହଉଛେ ବେଲେ ଟିକେ ଜୁମ୍ କରିକିରି ବଡ଼ ଛୋଟ ବି କରିପାରବେ। କ୍ରପ୍ କଲା ଫଟୋକେ ଦେଖୁନ୍, ଟିକେ ବେଶୀ ହାଇଟ୍ କରିଦେଲେ ଛୁଆଟା ହାତେ ହାଇଟ୍ ନାଇଁ ହେଲେ ବସଲା ଭଳିଆ ନାଇଁ ଲାଗେ। ଟିକେ ତାକେ ଛୋଟ କରିଦେମା। ଇହାଦୁ ସେଟିଂ ହେଲା ହେନ୍ତା ଲାଗୁଛେ ଟିକେ। ହଁ, ସେଟିଂ ହେଇଗଲା। ତାପରେ ଫେର୍ ଉପରେ ଏରୋ ମାରିକି ଯାଇକରି ଡାଉନଲୋଡ଼ ଗ୍ୟାଲେରୀ କରିଦେଇକିରି ଡନ୍ କରିଦେଲେ ସେଭ୍ ହେଇଯିବା। ତାପରେ ହେଇଗଲା, ଆମର ଫଟୋ ପୁରା ରେଡ଼ି ହେଇଗଲା। ତ ଶିଖିଲେ ଆପଣ। ଧନ୍ୟବାଦ।